ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। 10 ଲାଖ ଟପଲା ଆୟୁଷ୍ମାନ ବୟବନ୍ଦନା କାର୍ଡ ଥି ହିତାଧିକାରୀମାନଙ୍କର ପଞ୍ଜୀକରଣ। ରାଜ୍ୟେ ମଧୁର ଜଲ ମାଛ୍ ଚାହିଦା ଅତକା ରହିଛେ, କହେଲେ କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ। ଧାନଗିନାକେ ଠିକ୍ କରବାର୍ ଲାଗି ନିଆଯାଇଛେ ସବୁ ରକମର ପଦକ୍ଷେପ। ଆଉର୍ ଆଘର ମନ୍ତ୍ରୀ ସମୀର ଦେଙ୍କର ପରଲୋକ। ଏଥର ପୂରା ଖବର। ଦେଶର ବରିଷ୍ଠ ନାଗରିକମାନଙ୍କର ଲାଗି ମୂଲ ହେଇଥିବାର ଆୟୁଷ୍ମାନ ବୟବନ୍ଦନା କାର୍ଡ ଥି 10 ଲାଖନୁ ଅତକା ପଞ୍ଜୀକରଣ ହେଇଛେ। ଇ କାର୍ଡ ଜରିଆଏ 70 ବଛରନୁ ଅତକା ବୟସ୍କ ନାଗରିକ ଆୟୁଷ୍ମାନ ଭାରତ ପ୍ରଧାନମନ୍ତ୍ରୀ ଜନ ଆରୋଗ୍ୟ ଯୋଜନାର ଲାଭ ପାଏବେ। ସ୍ୱାସ୍ଥ୍ୟ ଓ ପରିବାର କଲ୍ୟାଣ ମନ୍ତ୍ରଣାଳୟ ତରଫୁ ମିଲିଥିବାର ସୂଚନା ଅନୁସାରେ ପଞ୍ଜୀକରଣ ମୂଲ ହେବାର 3 ହପ୍ତା ଭିତରେ ଇ ସଫଳତା ମିଲିଛେ। ଗଲା ଅକ୍ଟୋବର 29 ତାରିଖ ଦିନ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଏତାର ଶୁଭାରମ୍ଭ କରିଥିଲେ। ଇଥି 4 ଲାଖ ମହିଳା ପଞ୍ଜୀକୃତ ହୋଇଥିବାର ଜଣାପଡ଼ିଛେ। ଶୁଭାରମ୍ଭ ହେବାର ଉତରୁ 70 ବଛରନୁ ଉର୍ଦ୍ଧ୍ୱ 1400ନୁ ଅତକା ମହିଳା ଆଉ 4800ନୁ ଅତକା ପୁରୁଷ ଯୋଜନା ଜରିଆରେ ଲାଭ ପାଇଛନ୍। ଇ ବାବଦେ 9 କୋଟିନୁ ଅତକା ଟଙ୍କା ଦିଆଯାଇଛେ ବୋଲି ମନ୍ତ୍ରଣାଳୟ କହିଛେ। ଗଲା ସେପ୍ଟେମ୍ବର ମାସେ କ୍ୟାବିନେଟ୍ ଥି ପ୍ରଧାନମନ୍ତ୍ରୀ ଜନ ଆରୋଗ୍ୟ ଯୋଜନାର ପରିସରକେ ବଢ଼େଇ କରି 70 ବଛରନୁ ଅତକା ବୟସ୍କ ନାଗରିକମାନଙ୍କର ଲାଗି ସ୍ୱାସ୍ଥ୍ୟ ବୀମାକେ ସାମିଲ ଲାଗି ମଞ୍ଜୁରୀ ଦିଆଯାଇଥିଲା। ଇଥି ଦେଶର 4.5 କୋଟି ପରିବାରର ପାଖାପାଖି 6 କୋଟି ବରିଷ୍ଠ ନାଗରିକ ମାହାଲିଆ ଚିକିତ୍ସା ସୁବିଧା ପାଇପାରବେ। ଇ ଯୋଜନା ଥି ଯେକେନ୍ସି ଆୟ ବର୍ଗର 70 ବଛରନୁ ଅତକା ବୟସର ନାଗରିକ ସାମିଲ ହେଇପାରବେ। ରାଜ୍ୟେ ମଧୁର ଜଲ ମାଛର ଚାହିଦା ଅତକା ରହିଛେ ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ସମ୍ବଲପୁର ଜିଲ୍ଲା ବହିଦାର ନୂଆପଲ୍ଲୀନ ଜିଲ୍ଲା ମତ୍ସ୍ୟ କାର୍ଯ୍ୟାଳୟ ଆଉ ଆକ୍ୱା ଲାବ୍କେ ଆଜ୍ ଉଦ୍ଘାଟନ କରିକରି ସେ କହିଛନ୍ ଯେ ପ୍ରଧାନମନ୍ତ୍ରୀ ମତ୍ସ୍ୟ ପ୍ରୋତ୍ସାହନ ଯୋଜନା ମାଛ୍ ଚାଷୀମାନକୁ ଅତକା ସାହାଯ୍ୟ କରୁଛେ। ମଧୁର ଜଲ ମାଛର ଚାହିଦାକେ ଦେଖିକରି ହୀରାକୁଦ ନଦୀବନ୍ଧ ରହିଥିବା ଇଲାକାନ ମାଛ୍ ଚାଷକେ ତ୍ୱରାନ୍ୱିତ କରବାର୍ ଲାଗି ଲ୍ୟାବ୍ ପ୍ରତିଷ୍ଠା କରାଯାଇଛେ। ଇ ପରୀକ୍ଷାଗାର ଥି ମାଛର ମାନ, ମାଏଟ୍ ଆଉ ପାଏନ୍ର ପରୀକ୍ଷା କରାଯାଇ ପାରବା। ହୀରାକୁଦ ଜଲଭଣ୍ଡାରନ ଦେଖାଯାଉଥିବାର କୁଢ଼ୋ ମାଛର ଚାହିଦା ଏଛେନ୍ କଲିକତା ବଜାର ଥି ବଢ଼ିଛେ ବୋଲି କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। ହୀରାକୁଦ ଜଲଭଣ୍ଡାର ଆଉ ଇତାକେ ଲାଗିକରି ଥିବାର ଇଲାକାନ ମାଛ୍ ଚାଷକେ ବଢ଼ାବାର୍ ଲାଗି ପଦକ୍ଷେପ ନିଆଯିବା ବୋଲି ସେ କହିଛନ୍। ଇ କାର୍ଯ୍ୟକ୍ରମ ଥି ମତ୍ସ୍ୟ ଓ ପଶୁପାଳନ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ, ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ ଆଉ ବିଧାୟକ ଜୟନାରାୟଣ ମିଶ୍ର ପ୍ରମୁଖ ଉପସ୍ଥିତ ଥିଲେ। ରାଜ୍ୟେ ଧାନଘିନାକେ ଠିକ୍ କରବାର୍ ଲାଗି ସବୁ ରକମର ପଦକ୍ଷେପ ନିଆଯାଇଛେ ବୋଲି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ କହିଛନ୍। ସେ କହିଛନ୍ ଯେ ଧାନଘିନାର ଗୁଟେ ସ୍ଲିପ୍ ଚାଷୀମାନଙ୍କର ପାଖେ ଆଉ ଅଲଗା ସ୍ଲିପ୍ ସରକାରଙ୍କର ପାଖେ ରହେବା। ଇ ବାବଦେ ସବୁ ଜିଲ୍ଲାପାଳମାନଙ୍କୁ ନିର୍ଦ୍ଦେଶ ଦିଆଯାଇଛେ। ସେନ୍ତା ମନିଚ୍ଛା କଟନୀ ଛଟନୀ ନାଇଁ କରବାର୍କେ କୁହାଯାଇଛେ। ଧାନର ଆର୍ଦ୍ରତା ଆଉ FAQ ଆଧାର ଥି ଧାନ ଘିନବାର୍କେ ପଦକ୍ଷେପ ନିଆଯାଇଛେ ବୋଲି ଶ୍ରୀ ସିଂଦେଓ କହିଛନ୍। ରାଜ୍ୟେ ଗୋ ସମ୍ପଦ ସୁରକ୍ଷା ଲାଗି କାମଧେନୁ ଯୋଜନା କାର୍ଯ୍ୟକାରୀ କରାଯାଇଛେ ବୋଲି ମତ୍ସ୍ୟ ଓ ପଶୁ ସମ୍ପଦ ବିକାଶ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ କହିଛନ୍। ସେ କହିଛନ୍ ଯେ ନୂଆ ଗୋଶାଲା ଲାଗି ସବସିଡି ବ୍ୟବସ୍ଥା କରାଯାଇଛେ। ସେନ୍ତା ନୂଆ ଗୋଶାଲା ତିଆର ଲାଗି 52 ଲାଖ ଟଙ୍କା ତକ୍ ବ୍ୟବସ୍ଥା ଥିବାର ବେଲେ ବଛରକ 20,000 ଟଙ୍କା ତକ୍ ପୋଷଣ ବାବଦେ ଦିଆଯାଉଛେ। ଗୋ ସମ୍ପଦ ଆଉ ଦୁଗ୍ଧ ଉତ୍ପାଦନ ବଢ଼ାବାର୍ ଲାଗି ସରକାର ପଦକ୍ଷେପ ନଉଛନ୍। ଶ୍ରୀ ମଲ୍ଲିକ କହିଛନ୍ ଯେ ସମ୍ବଲପୁର ଜିଲ୍ଲାନ 43,000 ହେକ୍ଟର ଜମି ମାଛ୍ ଚାଷ ଲାଗି ରହିଥିବାର ବେଲେ 33,000 ହେକ୍ଟରକେ ଇଥିର୍ ଲାଗି ବ୍ୟବହାର କରାଯାଉଛେ। ହେଲେ ଭିନ୍ ଭିନ୍ ଲୋକ୍ ଆଉ ଅନୁଷ୍ଠାନ ଜବରଦଖଲ ଥି ରହିଥିବାର ଜମିମାନକେ ଜଲଦି ଫିରେଇ ଆନବାର ବ୍ୟବସ୍ଥା କରାଯିବା ବୋଲି ମନ୍ତ୍ରୀ ଶ୍ରୀ ମଲ୍ଲିକ କହିଛନ୍। ପୁରୀ ଶ୍ରୀମନ୍ଦିର ରତ୍ନଭଣ୍ଡାର ଅଳଙ୍କାରର ଗଣତି ମଣତି କାମ ଆଏବା ଜାନୁଆରୀ ଶେଷ ତକ୍ କରାଯିବା ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ସେ କହିଛନ୍ ଯେ ଇ ସମୟ ସୀମା ତକ୍ ରତ୍ନଭଣ୍ଡାରର ଦରକାରୀ ମରାମତି କାମ ଭିଲ୍ ଶେଷ ହେବା। କାର୍ତ୍ତିକ ମାସେ ଶ୍ରଦ୍ଧାଳୁଙ୍କର ଭିଡ଼ ଲାଗି ଏ କାମ ମୂଲ ନାଇଁ ହେଇପାରି। ଏଏସ୍ଆଇ ରତ୍ନଭଣ୍ଡାରର ମରାମତି କାମ ଖୁବ୍ ଜଲଦି ଆରମ୍ଭ କରବା ବୋଲି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସମ୍ବଲପୁର ଜିଲ୍ଲା ନାକଟିଦୋଲ ରେଞ୍ଜର ବୁରୋମାଲ ଜଙ୍ଗଲନୁ ଆଏଜ୍ ତିନିଟା ହାତୀଙ୍କର ମଲାଦିହି ଉଦ୍ଧାର କରାଯାଇଛେ। ସେଥିର୍ ଭିତରେ ଦୁଇଟା ବଡ଼ ଆର୍ ଗୁଟେ ଛୁଆ ହାତୀ ରହିଛନ୍। ଜଙ୍ଗଲ ବିଭାଗ ଆଏଜ୍ ସକାଲେ ଇ ମଲା ହାତୀମାନକୁ ଉଦ୍ଧାର କରବାର ସହିତ ତଦନ୍ତ ମୂଲ କରିଛନ୍। ମିଲିଥିବାର ସୂଚନା ଅନୁସାରେ ଗଲା କିଛି ଦିନ ହେଲା ନାକଟିଦେଉଲ ରେଞ୍ଜ ଥି ହାତୀ ପଲ୍ ଚଲାଚଲ କରୁଥିଲେ। ଇ ବାବଦେ ସୂଚନା ଦେଇକରି ମୁଖ୍ୟ ବନ ସଂରକ୍ଷକ ସୁଶାନ୍ତ ନନ୍ଦ କହିଛନ୍ ଯେ ବାରହା ଶିକାର ଲାଗି ପକାଯାଇଥିବାର ବିଜୁଲି ତାର ଲାଗି ଇ ହାତୀମାନକର ଜୀବନ ଯାଇଥିବାର ପ୍ରାଥମିକ ତଦନ୍ତନୁ ଜଣାପଡ଼ିଛେ। ସେ କହିଛନ୍ ଯେ ବନ୍ୟପ୍ରାଣୀ ମୁଖ୍ୟାଳୟର ଜଣେ ବରିଷ୍ଠ ଅଧିକାରୀଙ୍କୁ ଇ ଘଟଣାର ତଦନ୍ତ ଦାୟିତ୍ୱ ଦିଆଯାଇଛେ। ତଦନ୍ତ ରିପୋର୍ଟ ଆସବାର ଉତରୁ ଦୋଷୀମାନକର ବିରୋଧନ କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ସେ କହିଛନ୍। ସମ୍ବଲପୁର ମୁଖ୍ୟ ହାସ୍ପାତାଲନ ଅତ୍ୟାଧୁନିକ ସିଟି ସ୍କାନ ମେସିନ୍‌କେ କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଏଜ୍ ଉଦ୍ଘାଟନ କରିଛନ୍। ରାଜ୍ୟ ସ୍ୱାସ୍ଥ୍ୟ ବିଭାଗ ତରଫୁ ଇ ମେସିନ୍‌କେ ସେନ ସ୍ଥାପନା କରାଯାଇଛି। କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍ ଯେ ରାଜ୍ୟେ ଚିକିତ୍ସା ସେବା କ୍ଷେତ୍ରକେ ବରକସ୍ କରବାର୍ ଲାଗି ଇଟା ସମୟ ଅନୁସାରେ ଠିକ୍ ପଦକ୍ଷେପ ଏ ଆଉ ଇଥି ବହୁତ ଲୋକ୍ ଲାଭ ପାଇପାରବେ। ଆଘର ମନ୍ତ୍ରୀ ଆର୍ ଭାରତୀୟ ଜନତା ପାର୍ଟିର ବରିଷ୍ଠ ନେତା ସମୀର ଦେଙ୍କର ରାଏତ୍ 67 ବଛର ବୟସେ ପରଲୋକ ହେଇଯାଇଛେ। କଟକର ଗୁଟେ ଘରୋଇ ହାସ୍ପାତାଲନ ଚିକିତ୍ସିତ ହେଉଥିବାର ବେଲେ ତାଙ୍କର ମୃତ୍ୟୁ ହେଇଛେ। ଶ୍ରୀ ଦେଙ୍କର ବିୟୋଗଥି ବହୁତଟି ବିଶିଷ୍ଟ ବ୍ୟକ୍ତି ଶୋକ ପ୍ରକାଶ କରିଛନ୍। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ତାଙ୍କର ବିୟୋଗଥି ବହୁତ ମର୍ମାହତ ବୋଲି ସାମାଜିକ ଗଣମାଧ୍ୟମଥି କହିଛନ୍। ଓଡ଼ିଶାର ବିକାଶ କ୍ଷେତ୍ରଥି ଶ୍ରୀ ଦେଙ୍କର ବଡ଼ ଭୂମିକା ଥିଲା ବୋଲି ରାଷ୍ଟ୍ରପତି କହିଛନ୍। ରାଜ୍ୟପାଳ ରଘୁବର ଦାସ ଶୋକ ସନ୍ତପ୍ତ ପରିବାରଙ୍କୁ ସମବେଦନା ଜନାବାର ସହିତ ଶ୍ରୀ ଦେଙ୍କର ଅସାଧାରଣ ଯୋଗଦାନ ଲାଗି ସେ ସବୁବେଲେ ମନେ ରହେବେ ବୋଲି କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭିଲ୍ ଗଭୀର ଶୋକ ପ୍ରକାଶ କରିଛନ୍। ସେ କହିଛନ୍ ଯେ ଶ୍ରୀ ଦେ ଜନେ ଲୋକପ୍ରିୟ ଜନନେତା ଆଉ ବଡ଼ ସଂଗଠକ ଥିଲେ। ଉଚ୍ଚଶିକ୍ଷା ଆଉ ନଗର ଉନ୍ନୟନ ମନ୍ତ୍ରୀ ଭାବେ ରାଜ୍ୟର ବିକାଶଥି ଗୁରୁତ୍ୱପୂର୍ଣ୍ଣ ଯୋଗଦାନ ଦେଇଥିଲେ। ମୁଖ୍ୟମନ୍ତ୍ରୀ ରାଷ୍ଟ୍ରୀୟ ମର୍ଯ୍ୟାଦା ସହିତ ଶ୍ରୀ ଦେଙ୍କର ଶେଷକୃତ୍ୟ ହେବା ଲାଗି ଘୋଷଣା କରିଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଶ୍ରୀ ଦେଙ୍କର ବିୟୋଗଥି ଗଭୀର ଶୋକ ପ୍ରକାଶ କରିକରି କହିଛନ୍ ଯେ ସେ ଓଡ଼ିଶାଥି ଅବୋଧୟ କେନ୍ଦ୍ର ବିନ୍ଦୁ ଭାବେ କଟକ ସହରନୁ ବିଜେପି ରାଷ୍ଟ୍ରବାଦୀ ବିଚାରକେ ଲୋକପ୍ରିୟ କରବାର୍ଥି ବଡ଼ ଭୂମିକା ନେଇଥିଲେ। କେନ୍ଦ୍ର ସୂଚନା ଓ ପ୍ରସାରଣ ମନ୍ତ୍ରୀ ଅଶ୍ବିନୀ ବୈଷ୍ଣବ ଆଉ କେନ୍ଦ୍ର ମନ୍ତ୍ରୀ ଜୁଏଲ ଓରାମ ଭିଲ୍ ଶୋକ ପ୍ରକାଶ କରିଛନ୍। ଇନ ଜନେଇ ଦିଆଯାଇପାରେ ଯେ 1995, 2000, 2004 ମସିହାଥି ସମୀର ଦେ କଟକ ସହରନୁ ବିଧାୟକ ଭାବେ ନିର୍ବାଚିତ ହେଇଥିଲେ। 2000ନୁ 2004 ମସିହା ତକ୍ ନଗର ଉନ୍ନୟନ ମନ୍ତ୍ରୀ ଆଉ 2004ନୁ 2009 ମସିହା ତକ୍ ଉଚ୍ଚଶିକ୍ଷା ମନ୍ତ୍ରୀ ଭାବେ କାମ ତୁଲେଇଥିଲେ। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନୁ ଆଏଜ୍ ମିଳିତ ଜନଶୁଣାନୀ ଶିବିର ହେଇଯାଇଛେ। ଜିଲ୍ଲାପାଳ ଆର୍ ଏସ୍ପି ଶିବିରମାନକେ ଉପସ୍ଥିତ ରହିକରି ଅଭିଯୋଗକାରୀମାନଙ୍କର ସମାଧାନ କରବାର ସହିତ ଦରକାରୀ ପଦକ୍ଷେପ ନେବାର୍‌କେ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ସୁବର୍ଣ୍ଣପୁର ଡୁଙ୍ଗରିପାଲି ବ୍ଲକ ପଞ୍ଚାୟତ ସମିତି କାର୍ଯ୍ୟାଳୟ ଠାନେ ଜିଲ୍ଲାପାଳ ଆଉ ଆରକ୍ଷୀ ଅଧୀକ୍ଷକ ଜନଶୁଣାନୀ ଶିବିରଥି 114ଟା ମାମଲାର ଶୁଣାଣି କରିଥିଲେ। ବରଗଡ଼ ଜିଲ୍ଲାର ବରଗଡ଼ ପଞ୍ଚାୟତ ସମିତି କାର୍ଯ୍ୟାଳୟ ପରିସରନ ଜିଲ୍ଲାପାଳ ଆର୍ ଏସ୍ପିଙ୍କର ଉପସ୍ଥିତିଥି ଅଭିଯୋଗ ଶୁଣାଣି ଶିବିର ହେଇଥିଲା। ମୋଟ 58ଟା ଅଭିଯୋଗ ଆସିଥିଲା। ଦେବଗଡ଼ ଜିଲ୍ଲା ବାରକୋଟ ବ୍ଲକ ସରୁଆଳି ଗ୍ରାମ ପଞ୍ଚାୟତ ସମ୍ମିଳନୀ କକ୍ଷନ ଜିଲ୍ଲାପାଳଙ୍କର ଅଭିଯୋଗ ଶୁଣାଣି ଶିବିରଥି 46ଟା ଅଭିଯୋଗ ଆସିଥିଲା। ଇ ସବୁ ଅଭିଯୋଗ ବିଚାର କରିକରି ସମାଧାନ କରବାର୍‌କେ ବିଭାଗୀୟ ଅଧିକାରୀମାନକୁ ଜିଲ୍ଲାପାଳ ନିର୍ଦ୍ଦେଶ ଦେଇଛନ୍। ନୂଆପଡ଼ା ଜିଲ୍ଲା ବୋଡେନ ପଞ୍ଚାୟତ ସମିତି କାର୍ଯ୍ୟାଳୟ ଠାନେ ଜିଲ୍ଲାପାଳ ଆର୍ ଏସ୍ପିଙ୍କର ମିଳିତ ଅଭିଯୋଗ ଶୁଣାଣି ଶିବିରଥି ଆସିଥିବାର 56ଟା ଅଭିଯୋଗନୁ 45ଟା ବ୍ୟକ୍ତିଗତ ଆଉ 11ଟା ଗୋଷ୍ଠୀଗତ ଅଭିଯୋଗର ଶୁଣାଣି ହେଇଛେ। କଳାହାଣ୍ଡି ଜିଲ୍ଲା କଲମପୁର ବ୍ଲକ କାର୍ଯ୍ୟାଳୟନ ଅଭିଯୋଗ ଶୁଣାଣି ଆର୍ ସମାଧାନ ଶିବିରଥି 96ଟା ଅଭିଯୋଗ ଆସିଥିଲା। ଇତାର ଭିତରୁ ପାଞ୍ଚଟା ଅଭିଯୋଗର ସଙ୍ଗେ ସଙ୍ଗେ ସମାଧାନ କରାଯାଇଥିଲା। ବୌଦ୍ଧ ଜିଲ୍ଲାର କଣ୍ଟାମାଲ ବ୍ଲକ କାର୍ଯ୍ୟାଳୟନ ହେଇଥିବାର ଜନଶୁଣାଣି ଶିବିରଥି 82ଟା ଅଭିଯୋଗ ଆସିଥିବାର ବେଲେ 31ଟାର ସାଙ୍ଗେ ସାଙ୍ଗେ ସମାଧାନ କରାଯାଇଥିଲା। ସମ୍ବଲପୁର ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷନ ଆଏଜ୍ ଦିଶା ବୈଠକ ହେଇଯାଇଛେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ଅଧ୍ୟକ୍ଷତାଥି ହେଇଥିବାର ଇ ବୈଠକଥି ଶିକ୍ଷା, ସ୍ୱାସ୍ଥ୍ୟ, ଗମନାଗମନ ଉପରେ ଆଲୋଚନା ହେଇଛେ। ବୈଠକଥି ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ, ବିଧାୟକ ଜୟନାରାୟଣ ମିଶ୍ର, ବିଧାୟକ ପ୍ରସନ୍ନ ଆଚାର୍ଯ୍ୟଙ୍କର ସହିତ ଜିଲ୍ଲାପାଳ ଆଉ ଅଲଗା ବରିଷ୍ଠ ଅଧିକାରୀମାନେ ଉପସ୍ଥିତ ଥିଲେ। ପୁରୀର ବେଳାଭୂମିନୁ ବ୍ଲାକ୍ ଫାଗ୍ ବିଚ୍‌ନ ଆଏବା ମାସର 4 ତାରିଖ ଦିନ ନୌସେନା ଦିବସ ପାଳନ ହେବାର୍‌କେ ଯାଉଛେ। ହେଥି ନୌସେନା ତାର ବୈଷୟିକ ଦକ୍ଷତା, ସାମର୍ଥ୍ୟ ଆର୍ ରଣନୀତି ପ୍ରସ୍ତୁତି ପ୍ରଦର୍ଶନ କରବା। ଇ କାର୍ଯ୍ୟକ୍ରମଥି ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ, ରାଜ୍ୟପାଳ ରଘୁବର ଦାସ, ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂହ, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ସହିତ ନୌସେନାର ବରିଷ୍ଠ ଅଧିକାରୀମାନେ ଯୋଗ ଦେବେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। 10 ଲାଖ ଟପଲା ଆୟୁଷ୍ମାନ ବୟବନ୍ଦନା କାର୍ଡଥି ହିତାଧିକାରୀମାନଙ୍କର ପଞ୍ଜୀକରଣ। ରାଜ୍ୟେ ମଧୁର ଜଲ ମାଛ୍ ଚାହିଦା ଅତକା ରହିଛେ, କହେଲେ କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ। ଧାନଘିନାକେ ଠିକ୍ କରବାର୍ ଲାଗି ନିଆଯାଉଛେ ସବୁ ରକମର ପଦକ୍ଷେପ। ଆଉର୍ ଆଘର ମନ୍ତ୍ରୀ ସମୀର ଦେଙ୍କର ପରଲୋକ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।